ଇ ଟୁରାର୍ କାମ୍ ଧନ୍ଦା ନାଇଁ କେଁ? ସବୁବେଲେ ଶୁଇଛେ ନାଇଁ। କେତେ ବେଲ୍ ହେଲେ ଶୁଇବୁ ରେ ପିଲା? ଉଠ୍ ନେ ରେ ପୁଅ, ଉଠ୍ ନେ। ତମର୍ ବହର୍ ସପନା ଦେଖୁଛେଁ ଗୋ ବାପା। କାଁ ବୋଲୁ ରେ? କାଁ ବୋଲୁ ରେ ତୁଇ? ହେଁ? ହେଁ? କାଁ ବୋଲୁ? ବଡ଼୍ ସପନା ଦେଖୁଛୁ, ହେଁ? ବଡ଼୍ ସପନା ଦେଖୁଛୁ? ଏଟା ଦେଖୁଛୁ ତ ଇଟା? ରେଗ୍ ରେଗାମି, ରେଗ୍ ରେଗାମି। ଆରେ ଟୁରା, ତୁଇ ବଡ଼୍ ସପନା ଦେଖୁଛୁ, ହେଁ? ଘରେ ଯେ ଚୁଲି ଜଲାବାକେ କାଠ ନାଇଁ ନେ, ଆର୍ ତୁଇ ବଡ଼୍ ସପନା ଦେଖୁଛୁ, ହେଁ? ଉଠ୍ ରେ, ଉଠ୍, ଉଠ୍। ହେନେ ଜଙ୍ଗଲକେ ଯା, କାଠ ଆନିକିନା ଆଇବୁ, ଯା। ମଲା ମାସା ନିନ୍ଦିକିନା ଶୁଇଛେ ନେ। କେନ୍ତା ବୋବା, ତମେ ଚାଲି ବି ନାଇଁ ପାରୁଛ? ପିଲା, 2-3 ଦିନ ହେଲା ମୋର୍ ବୁଢ଼ୀ ମକେ କଲ୍ ନାଇଁ କରୁଛେ। ଯେ ମୋର୍ ବୁଢ଼ୀକେ ଭାବି ଭାବି ହିଟି ପଡୁଛେଁ। ହେନ୍ତା କେ? होता है, होता है। ଇ ସକାଲୁ ସକାଲୁ କେନେ ଯାଉଛୁ ରେ ପୁତା? ଜଙ୍ଗଲକେ କାଠ ଆନି ଯାଉଛେଁ ଗୋ ବୋବା। ବୁଢ଼ା ଜଙ୍ଗଲକେ ଯାଉଛୁ ତ? ଏ ଜଙ୍ଗଲ ଟିକେ ଭଲ୍ ନାଇଁ ସେ ପରେ। ଖରାପ କେଁ? ବୋଲେ ହେ ଜଙ୍ଗଲେ ଭୂତର ସାୟା ମାନେ ଟିକେ ଅଛେ ବୋଲି କହେସନ୍ କି ନାଇଁ? ଆମର୍ ନେ ସାୟା ନାଇଁ ନେ ଗନେ କେ, ଯେ ଜଙ୍ଗଲକେ ଭୂତର ସାୟା ମୁଇଁ ଆନି ଦି ଯାଉଛେଁ? ତୁଇ ଯେନେ ବି ଯା ରେ ବୁଆ, ମୋର୍ ହିରୋଇନକେ କଲ୍ ଟିକେ କରିଦେ। ହ୍ୟାଲୋ, ବୁଢ଼ୀ। ତୋର୍ ନାତି ଘରେ ଅଛେ ତ ଗୋ ବବା? ହଏ, ହଏ। ବୁଢ଼ା ସତ୍ କଥା ଭାଲି କହେଲା ରେ ବୁଆ। ନାଇଁ ରେ ବୁଆ, ଗୁଟେ ବୋଲି ପିଲା ସାଙ୍ଗମାନର୍ ସାଙ୍ଗେ ଜଙ୍ଗଲକେ ଗଲେ ସେ ରେ ବୁଆ। ହ୍ୟାଲୋ, ହଁ, ଆସ, ଜାଗା ଗୁଟକେ ଯିମା, ଆସ। ତୋର୍ ଦାଦିକେ ବାଟେ ଦେଖଲି ରେ ମୁଇଁ, ଚାଲି ବି ନାଇଁ ପାରବା ନେ, ହିଟି ପଡୁଛେ ନେ। କେନ୍ତା କରି ହିଟି ନାଇଁ ପଡବା ଗା? ତାର୍ ବୁଢ଼ୀ ତ ତାକେ ଇ ବୟସେ ଛାଡ଼ି କରି ପଲାଲା। କାଣା ହେଲା, କଥାବାର୍ତ୍ତା ବି ନାଇଁ ହେବା? ଇଟାର୍ ତ ବ୍ରେକ୍ ଅଫ୍ ହେଇଗଲା। ଆରେ ଭାଇ, ମୁନ୍ ମୁନା ଏନ୍ତି ନାଇଁ ର। ବ୍ରେକ୍ ଅଫ୍ ହେଲା ତ, ଆଜିର ଟୁକେଲ କାଲି ନାଇଁ, କାଲିର ଟୁକେଲ ଆଜି ନାଇଁ। ଏ ଟୁକେଲର ଧନ୍ଦା ଛାଡ଼, ବିନ୍ଦାସ ତୁଇ ମାଇଝି ମେନକା ଲାଇନ୍ ମାର। ଶିବାଦା, ସୁଟିଂର ଜାଗା ଦେଖି ଯିବା ଥିଲା କେଁ? ହଏ, ହଏ, ତୁଇ କାଠ ଚିର୍, ଆମେ ସୁଟିଂର ଜାଗା ଦେଖି କରାଉଛୁ। ଆମର୍ ଲେଟ୍ ହେବା, ତୁଇ ଯିବୁ ନେ। ହଁ, ହଁ। ଇ ପାଗ୍ ନେ, ଇ ଜଙ୍ଗଲ ନେ ମଦ୍ ପାଣି ଟିକେ ହେତା ବଲେ ଭଲ୍ ହେତା। ହଏ ରେ, ତୁଇ ତ ଅଙ୍ଗନାବାଡ଼ି ପହେଲା ପାର୍ କରତା, ତାପରେ ମଦ୍ ପାଣିର୍ କଥା ହେବୁ। ମାର୍ ଗୁରସ୍ ନାଇଁ ଛାଡ଼ବା ତା ତୁଇ। ବାପରେ, 7 ବାଜି ଗଲାନେ, ଆମ୍ମା ମକେ ଘରେ ନୁରୁଥିବାନେ। ବାପରେ, ସୁଟିଂର ଜାଗା କେତେ ଦୂର ଅଛି? ହଁ ଦି, ଦିସ୍ଲାନେ। ନାଇଁ ବୋ, ମକେ ଭଲ୍ ନି ଲାଗବା, ଟିକେ ଡର୍ ଡର୍ ଲାଗୁଛେ। ଭାଗ୍ ରେ ନେ। ରହ, ରହ, ରହ। ସୁଟିଂର ଜାଗା ଟିକେ ଦେଖମୁ ଆର୍ ଯିମୁ। ରହ, ଚାଲ୍ ଟିକେ, ଚାଲ୍। କେନ୍ ଗୋଟେ ଗଲା, ଦେଖଲୁ କେ? ଦେଖଲୁ କେ? ଦେଖଲୁ କେ? ହଏ, ହଏ, ଦେଖଲି। ଆର୍ ହିରୋଇନ୍ ଗଲା, କୁଆ ବେଡ଼ା। ମୋର୍ ଝାଡ଼ା ଗୋଟେ ଲାଗଲା ନେ ରେ, ମୁଇଁ ଝାଡ଼ା ଗୋଟେ ଯାଏସି। ତୁଇ ଥା। ଆଗକେ ନାଇଁ ଯାନେ ରେ ବୁଆ, ଇନେ କେନେ ଝାଡ଼ା ବସି ଦେସି ନା। ବୁଆ, ଖୁବ୍ ଡର୍ ଲାଗୁଛେ। ଗୀତ୍ ଗୁଟେ ଗାଇସି ଏଖାନ୍। जय हनुमान ज्ञान गुण सागर, अंजन पुत्र पवन के जाला, जय हनुमान ज्ञान गुण सागर। ଏ ବୁଆ, ଆର୍ ତ ମୁଇଁ ଗୀତ୍ ନାଇଁ ଜାନେ। ଏ ପ୍ରଭୁ। ଦେବୀ ମାତା, ମୁଇଁ ତମକେ ଖୁବ୍ ଭଲ୍ ପାଏସି, ଖୁବ୍ ଭଲ୍ ପାଏସି। I love you, I miss you. Please, please, I really love you. Please, ମକେ ଛାଡ଼ି ଦିଅ। ମକେ କିଛି ନି କର, କିଛି ନି କର। ଦେବୀ ମାତା, ଦେବୀ ମାତା, କିଛି ନି କର। ରାଜେଶକେ ତ ଇନେ ଥା ବଲଲି ଗା। କେନେ ଗଲା ରାଜେଶ? ରାଜେଶ! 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 ଇଟା ତ ରାଜେଶର ଟି-ସାର୍ଟ ଏନ୍ତି ଲାଗୁଛେ। ତାର୍ ଟି-ସାର୍ଟ ଇନେ ଅଛେ, ହେଲେ ସେ ଇନେ ନାଇଁନେ। ହେଲେ କା କାରନାମା ଗୁଟେ ହେଇଥିବା। କାଲକେ କି ପରଦିନକେ ମୋର୍ ବିହା ଅଛେ, ଛାଡ଼ି ଦେ ମକେ। ତୁଇ ଯାହାଟା ମାଗବୁ ମୁଇଁ ତୋକେ ସେଟା ଦେମି। ମୋର୍ ସାଙ୍ଗେ ତୁଇ ବିହା ହେଇପାରବୁ କାଁ? ମୋର୍ ବିହା ତ କାଲକେ କି ପରଦିନକେ ଅଛେ, ମୁଇଁ କେନ୍ତା କରି ତୋର୍ ସାଙ୍ଗେ ବିହା ହେମି? ଗୁଟେ କାମ୍ କର୍, ତୋକେ ମୁଇଁ ବିହା କାର୍ଡ ଦେମି, ଭୁଜି ଖାଇ ଆସବୁ। ତୁଇ ମକେ କାଣା ଭାବଲୁ ରେ? ତୁଇ ମକେ ବିହା ହେବୁ କି ନାଇଁ କହ? ହେବୁ କି ନାଇଁ ଜଲଦି କହ। ନାଇଁ ହୁଏ, ନାଇଁ ହୁଏ, ନାଇଁ ହୁଏ। ତୁଇ ଜାଣା ପାରୁଛୁ କର୍ ପାରସେ।